ୱେଲକମ୍ ଦୋସ୍ତ, ଆଜି ଆମର୍ ଛୋଟିଆ ବ୍ଲଗ୍ ଭିଡ଼ିଓରେ। ଆଜି ଆସିଛୁଁ ଆମେ ସକାଲ ସକାଲ, କୁହୁଡ଼ି ଢାକିଛେ, ଫେର୍ ବି ଆମେ ଆସିଛୁଁ ସକାଲ ସକାଲ ନଏଦ୍କେ। କାଏଁଥି ଲାଗି ବେଲେ କି ଆଜି ହେଲା କାର୍ତ୍ତିକ ପୂର୍ଣ୍ଣିମା। ଆମେ ସବୁ ଆମର୍ ଫ୍ୟାମିଲି ଯାକ ସବୁ ଆସିଯାଇଛୁଁ ନଏଦ୍କେ। ସବୁ ଲୋକ୍ ଆମେ ଗାଧି କରି ପୁରା ଫୁଲ୍ ରେଡ଼ି ହେଇଗଲୁ ନା, ଦେଖି ପାରୁଥିବ ଆମେ ସବୁ ଲୋକ୍। ଆମର୍ ମିସେସ୍ ଡଙ୍ଗା ରେଡ଼ି କରୁଛନ୍। ଦେଖୁପାରୁଥିବ ଆମ ବେବିର ଡଙ୍ଗା ଏବେ ନେବା ଆର୍ ଆମେ ବୁଲାମା। ଆମର୍ ଛୋଟିଆ ବେବିକେ ଯେନ୍ତା ପାନି ନେଇକରି ଦୁଇ ଲୋକ୍ ଗନୁ, ପାନିରେ ବୋହଲେଇ ଦଉଛନ୍ ଡଙ୍ଗାକେ। ପୁରା ଆମର୍ ଛୋଟିଆ ଝିଅ ପୁରା ଖୁସି ହେଇଗଲା। ଦେଖି ପାରୁଥିବ, ମୁଇଁ ବି ପୁରା ସେନୁ ପୁରା ବହୁତ ଖୁସି ହେଇଗଲି। ଆର୍ ଫେର୍ ସେ ଗୁଟେ ଡଙ୍ଗା ଆନି ଆସିଲି। ଫେର୍ ସେଇଟା ହେଲା ଅନବିକାର ତାର୍ ମା'ରଟା ଡଙ୍ଗା। ଫେର୍ ନେମି ଆରୁ ବୋହଲେଇ ଦେମି ତାକେ। ଚାଲ ନା ମାଇ, ତାକେ ବି ଆର୍ ବୋହଲେଇ ଦେମା। ସବୁ ଲୋକକେ ହାପି କାର୍ତ୍ତିକ ପୂର୍ଣ୍ଣିମା। ଯେନ୍ ଭାଇ ବି ଭିଡ଼ିଓ ଦେଖୁଛ, ଚ୍ୟାନେଲ୍କେ ନିହାତି ସବସ୍କ୍ରାଇବ୍ କରିକି ଯିବ, ଲାଇକ୍ କରିଦେବ, ସେୟାର କରିଦେବ। ହେଲା। ଓକେ, ଆମେ ବୋହଲେଇ ସାରଲୁ ନା, ଏବେ ଆମେ ଘରକେ ଯିମା। Thank you all viewers.